गोलियों से घायल पुष्पा हुआ तिरुपति जेल से फरार। इसी कोशिश में पुलिस ने पुष्पा पर बरसाई गोलियां। पता चला है कि पुष्पा गंभीर रूप से जख्मी। ତ ହେ ସାଙ୍ଗମାନେ, ଇଟା ଯେନ୍ ତମେ ଟ୍ରେଲରଟା ଦେଖଲ, ଇଟା ହଉଛେ ପୁଷ୍ପା 2 ମୁଭିର ଟ୍ରେଲର। ଆର୍ ମୋର୍ ସାଙ୍ଗମାନେ, ପୁଷ୍ପା 1 ମୁଭି ତ ସବୁ ଲୋକ୍ ଦେଖି ସାରିଛ, ଇଣ୍ଡିଆ ସାରା ବି ସବୁ ଲୋକ୍ ଦେଖି ସାରିଛ। ଆର୍ ପୁଷ୍ପା 1 ମୁଭି ତ ବ୍ଲକବଷ୍ଟର ହେଇକରି ଅଛେ। ଆର୍ ପୁଷ୍ପା 2 ମୁଭି କାଣା ହେବା 2024 ନେ ଯେ ଇଟା ଜାନମା, ଆର୍ ପୁଷ୍ପା ମୁଭି କେବେ ରିଲିଜ୍ ହେବା ଇଟା ବି ଜାନମା। ତ ସାଙ୍ଗମାନେ, ଭିଡିଓ ଷ୍ଟାର୍ଟ କରବାର ଆଗନୁ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି କରି ଭିଡିଓକେ ଲାଇକ୍ କରିଦିଅ। ତ ସାଙ୍ଗମାନେ, ମୋର୍ ଚ୍ୟାନେଲ୍କେ ଲାଇକ୍ କରବ ବୋଲେ ଭିଡିଓ ମୋର୍ ଆଗକେ ବନାବାକେ ବି ଇଣ୍ଟରେଷ୍ଟ ବଢ଼ବା, ଆରୁ ଚ୍ୟାନେଲ୍କେ ସପୋର୍ଟ କରବ, ସବସ୍କ୍ରାଇବ୍ କରବ ବୋଲେ ମକେ ବେଶୀ ଖୁସି ଲାଗ୍ବା। ଆରୁ ପୁଷ୍ପା 2 ମୁଭି ଟ୍ରେଲର ରିଲିଜ୍ ହେଇ ସାରଲାନେ, ଆରୁ ଆଗକେ ଫିଲ୍ମ ବି ରିଲିଜ୍ ହେବାକେ ଯାଉଛେ। ତ ସାଙ୍ଗମାନେ, ଟ୍ରେଲର ନେ ଯେନ୍ ଷ୍ଟୋରି ଦେଖଉଛେ, ତ ଷ୍ଟୋରି ହିସାବ ନେ ତ ପୁଷ୍ପା 1 ନୁ ବି ପୁଷ୍ପା 2 ବେଶୀ ଖତରନାକ ହେବା ଭଳିଆ ଲାଗୁଛେ। ଆର୍ ପୁଷ୍ପା 1 ତ ଦେଖି ସାରିଛ ସାଙ୍ଗମାନେ, ସେନ ଷ୍ଟୋରି ତ ତମେ ମାନେ ଜାନି ସାରିଛ। ଆର୍ ଏବେ ପୁଷ୍ପା 2ର ଷ୍ଟୋରି ଟିକେ କହେମା। ଆର୍ ପୁଷ୍ପା 2 ମୁଭିକେ ଦେଖବାର୍ ଲାଗି ଦର୍ଶକ ମାନେ ଖୁବ୍ ଏକ୍ସାଇଟିଂ ଅଛତ୍, ଆର୍ ଇ ଫିଲ୍ମକେ ଖୁବ୍ ଦିନୁ ଅପେକ୍ଷା କରି କରି ଅଛନ୍। ଆର୍ ପୁଷ୍ପା 2ର ଟ୍ରେଲରକେ ଦେଖବାକେ ଗଲେ, ପୁଷ୍ପା 2 ନେ ଯେନ୍ ଷ୍ଟୋରିଟା ଦେଖଉଛେ ଯେ ପୁଷ୍ପା ରାଜକେ ଲାଲ ଚନ୍ଦନର କେସ୍ ନେ ଆରୁ ପୁଲିସ୍କେ ବେଇଜ୍ଜତ କରବା କେସ୍ ନେ ତିରୁପତି ଜେଲ୍ ନେ ଜେଲ୍ ହେଇଥିସି, ଆର୍ ସେନୁ କରି ଫେରାର ହେବାକେ ଯାଉଥିସି, ଆର୍ ଗୁଲି ବର୍ଷା ହେଇଥିସି, ଆରୁ ଆଠଟା ଗୁଲି ଲାଗିଥିସି ପୁଷ୍ପା ରାଜକେ, ଖୁବ୍ ଜଖମି ହେଇଯାଏସି। ଆରୁ ଇ ଖବର ଚାରିଆଡ଼େ ନ୍ୟୁଜ୍ ନେ ଫେଲି ଯାଏସି ଯେ ପୁଷ୍ପା ରାଜ ଆର୍ ନେଇ ବଞ୍ଚେ ନେ, ମରିଯିବା ବୋଲିକରି ଏନ୍ତା ନ୍ୟୁଜ୍ ଖବର ନେ ଆଏସି। ଇ ସବୁ ଶୁନିକରି ଯେତେ ପୁଷ୍ପା ରାଜକେ ଚାହୁଥିସନ୍, ତାକର୍ ଗାଁ ନେ, ସହର୍ ନେ ଯେତେ ଚାହୁଥିସନ୍, ସେମାନେ ପୁରା ଅକା ବକା ରହିଯାଏସନ୍ ଯେ ପୁଷ୍ପା ରାଜକେ ପୁଲିସ୍ ମାନେ ଆଠଟା ଗୁଲି ଫାୟାର କରିଛନ୍ ବୋଲିକରି ନ୍ୟୁଜ୍ ନେ ଆଏସି। ଆରୁ କିଛି ଦିନ ପରେ ନ୍ୟୁଜ୍ ନେ ଇ ଖବର ବି ଆଏସି ଯେ ପୁଷ୍ପା ରାଜ ଜଙ୍ଗଲ ଭିତରେ ଯାଉଥିବା ବେଲେ ତାର୍ ଗୁଟେ CCTV footage ନେ ତାର୍ ଫଟୋ ଆଇଯାଏସି। ସେ ନ୍ୟୁଜ୍ ବି ଆଏସି ଯେ ସବୁ ଲୋକ୍ ଖୁସି ହେଇଯାଏସନ୍ ଯେ ପୁଷ୍ପା ରାଜ କିଛି ନାଇଁ ହେବାର୍, ପୁଷ୍ପା ରାଜ ଏବେ ବି ବଞ୍ଚିଛେ। ଆରୁ ଇ ନ୍ୟୁଜ୍ ଯେତେବେଲେ ଶୁନି ସାରସନ୍, ଗାଁର୍ ଲୋକ୍ ଏତେ ଖୁସି ହେସନ୍ ଯେ ପୁଷ୍ପା ରାଜ କିଛି ନାଇଁ ହେବାର୍, ସେ ନ୍ୟୁଜ୍ ନେ ସବୁ ଠକୁଛନ୍ ବୋଲି ଜାନଲା ପରେ ଖୁବ୍ ଖୁସି ହେସନ୍। ଆରୁ ଗାଁ ସାରା ସବୁ ଖୁସି ହେଇକରି, କାଁ କାଜି ଖୁସି ନାଇଁ ହେବେ ଦୋସ୍ତ ମାନେ, କାଁ କାଜି ବୋଲେ ପୁଷ୍ପା ରାଜ ଯେତେ ବି ସ୍ମଗଲିଂ କାମ୍ କରୁଥିସି, ଗାଁର୍ ଲୋକ୍ ମାନକେ, ତାର୍ ଯେତେ ତାର୍ ଏରିଆର୍ ଲୋକକେ ସବୁକେ ସପୋର୍ଟ କରୁଥିସି ଆରୁ ଖୁବ୍ ଭଲ୍ କାମ୍ କରୁଥିସି, ସେଥିର୍ ଲାଗି ବେଶୀ ଖୁସି ଥିସନ୍ ସେନର୍ ଲୋକ୍, ପୁଷ୍ପା ରାଜକେ ବେଶୀ ଚାହୁଁଥିସନ୍। ଆର୍ ପୁଷ୍ପା 2ର ଟ୍ରେଲର ହିସାବ ନେ ଏନ୍ତା ସବୁ ଷ୍ଟୋରି ଅଛେ, ଆର୍ ଆଗକେ ଭଲ୍ ଭଲ୍ ଷ୍ଟୋରି ବି ଅଛେ ସାଙ୍ଗମାନେ। ଟ୍ରେଲର ତ ଇଟା ଖାଲି, ଫିଲ୍ମ ତ 2024 ଅଗଷ୍ଟ 15 ତାରିଖ ଦିନ ରିଲିଜ୍ ହେବାକେ ଯାଉଛେ। ଆର୍ କେତେ ଜଲ୍ଦି ରିଲିଜ୍ ହେଲେ ଭଲ୍ ହେତା, ଇଟା କମେଣ୍ଟ ନେ କହିଦେବ ଦୋସ୍ତ। ଆର୍ କିଏ କିଏ ଏତେ ଏକ୍ସାଇଟିଂ ଅଛ ଇ ଫିଲ୍ମକେ ଦେଖବାର୍ ଲାଗି? पुष्पा को कुछ नहीं हुआ, पुष्पा जिंदा।